ସକାଲେ ଫୁସ୍କଡ଼ ଘିଚବୁ ହେ, ଭିଡିଓ ବନାମି ନା ରେ। ଏଟା ଦେଖୁନ୍ ପାଏନ୍, କେତେ ବଢ଼ିଆ ପାଏନ୍ ହେଇଛେ, ପୁରା ନିଲିଆ ନିଲିଆ। ମୁଇଁ ଆପଣମାନଙ୍କୁ ସକାଲେ ଦେଖଉଛେଁ ଫେର୍। ଦେଖ ଗାଇସ୍ ମାନେ, ମୋର୍ ବେଟା କେନ୍ତା ମୋର୍ ମା'କେ ଖାଲି ଲାଗୁଛେ ଯେ। ହେଲା କହେସୁଁ। ସଭେ ଦେଖ, କେନ୍ତା ଖାଉଛେ ଦେଖ। ହଁ ବାବୁ। ମାୟା ବି ଆଉ ବଡ଼ା ଖାଉଛେ, ସିଙ୍ଗଡ଼ା ଖାଉଛେ, ସମୋସା। ଏପରେ ମୋଟୁ ପତଲୁର ଏଇଟା ଭାଇ ଏ। ହାଏ ଗାଇସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଉ ଭଗବାନକେ ପ୍ରେ କରୁଛେଁ ଆପଣମାନେ ସମସ୍ତେ ଭଲରେ ରହୁନ୍। ଆଉ ଆପଣ ସମସ୍ତଙ୍କୁ ମୋର୍ ଖଟି ମସ୍ତି ଝାରସୁଗୁଡ଼ା ସମ୍ବଲପୁରୀ ବ୍ଲଗ୍କେ ସ୍ୱାଗତ କରୁଛେଁ। ଆଉ ଯେନ୍ମାନେ ନୂଆ ସବସ୍କ୍ରାଇବର୍ ଅଛନ୍, ସେମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ ମୋର୍ ଇ ଚ୍ୟାନେଲ୍ରେ। ଆଉ ମୁଇଁ ବହୁତ ସାରା ଭିଡିଓ ବି ବନାଲିନ, ଆପଣମାନେ ଯାଇକରି ଥରେ ଦେଖି ପକାବେ, ବହୁତ ସାରା ରେସିପି ଦେଇଛେଁ। ତ ଚାଲୁନ୍, ଏନେ ମୁଇଁ କାଏଁ କାଁଟା କରମି ଯେ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଏଇଟା ଆମର୍ ଘର୍ ପାଖେ ଗୁଟେ ଖେତ୍ଟେ ଅଛେ, ପଡ଼ିଆଟେ, କେତେ ଘାସ୍ ହେଇଛେ ଯେ। ଆଇନେ ଆମର୍ ଗାଏ ପଟେ ଆଉ ଦାମୁର୍ ପଟେ ଆସିଛନ୍, ଚରୁଛନ୍ ଦେଖ। ଆଉ ଇନେ ମୁଇଁ ଏତାକୁ ଖେଦବାର୍ ଲାଗି ଆସିଛେଁ। ଆଉ ସନ୍ଧ୍ୟାର ଟିକେ ସିନ୍ ଆପଣମାନଙ୍କୁ ଦେଖେଇ ଦଉଛେଁ। ସବୁଆଡ଼େ ହରା ଭରା ପୁରା ଶାଗୁଆ ଶାଗୁଆ, କେତେ ବଢ଼ିଆ ଲାଗୁଛେ। ଆଉ ଇନେ ପୁରା ଆଁଠେ ଆଁଠେ ଲଟା ହେଇଛେ, ଏନ୍ତାଥି ସାପ୍ ଗମ୍ ବି ରହେସନ୍। ଆଉ ସନ୍ଧ୍ୟା ଟାଇମ୍ ଥି ତ ପ୍ରାୟ ସାପ୍ ମାନେ ବାହାରସନ୍ ବି। ତ ମୁଇଁ ଟିକେ ଡରି ଡରି ଯାଉଥିଲି କି ଇନେ ସାପ୍ ମାନେ ନି ବାହାରନ୍। ଆଉ ଏଟା ମୁଇଁ ଲଟା ଗଛ ଗୁଟେ ଘିଚିଲି, ଆଉ ଏଟା ଗାଏକେ ଖୋଉଛେଁ ଦେଖୁନ୍। ଆଉ ସବୁଆଡ଼େ କେତେ ପୁରା ଲଟା ହେଇଛେ ଯେ। ଆଉ ଇନେ ଅଧା ଘଣ୍ଟା ବି ଛାଡ଼ିଦେଲେ ଗାଏମାନେ ଚରି ପକାଲେ ତ ପେଟ୍ ଭରିଯିବା ଯେ, ଲେକିନ୍ ଅଲଗା ଲୋକର୍ ଖେତ୍ ଏ ବୋଲି ମୁଇଁ ନି ଛାଡ଼ବାର୍। ତ ମୁଇଁ ଇନେ ଖେଦିକିରି ନେଇଯିମି। ଆଉ ସନ୍ଧ୍ୟା ଟାଇମ୍ ହେଲାନ, କେନ୍ କେନ୍ତି ପଲେଇ ପୁଲା ଯିବେ ଗାଏମାନେ ବୋଲି ମୁଇଁ ତାକୁ ଖେଦିକିରି ନେଇଯାଉଛେଁ। ଆଉ ଦେଖୁନ୍, ସୂର୍ଯ୍ୟ ଯେତେବେଲେ ଡୁବି ଆଏସି କେନ୍ତା କଲର୍ ହେସି ଯେ ପୁରା ମସ୍ତ ଲାଗୁଥିଲା। ଆଉ ଏତେବେଲେ ବୁଲି ବାହାରବେ ନା ତ ଭଲ୍ ଲାଗ୍ସି। ଆଉ ଯେନ୍ମାନେ ତ ଟାଉନେ ଅଛନ୍, ପୁରା ଗାଁର ଇ ମୌସମ୍ ମାନଙ୍କୁ ନା ଫିଲ୍ କରୁନ୍, ଦେଖିବେ ପୁରା ବହୁତ ବଢ଼ିଆ ଲାଗ୍ସି। ମୁଇଁ ତ ଯେତେବେଲେ ମୁଇଁ ଗାଁକେ ଯାଏସିଁ, ମତେ ବହୁତ ହି ଭଲ୍ ଲାଗ୍ସି, ଖାସ୍ କରି ଏନ୍ତା ଜିନିଷ୍ ଗୁରା। ଆଉ ମୁଇଁ ପ୍ରାୟ ଘର୍ ଭିତରେ ନି ଥିସି, ସବୁବେଲେ ଏନ୍ତି ବୁଲୁଥିସି, ଆଉ ଇଦି ସେଦି ହଉଥିସି। ଆଉ ଏଟା ଗାଏ ଯାଇଛନ୍ ବେଲେ ବାପା ଖେଦି ଯିମି କହିଲେ ବେଲେ ମୁଇଁ କହିଲି କି ନାଇଁ, ମୁଇଁ ଖେଦି ଆନସି ବୋଲି। ଆଉ ଏନେ ଦେଖୁନ୍, ସାଇଡ୍ ସାଇଡ୍ରେ କର୍ଲା ଶାଗ୍ କେତେ ହେଇଛେ। ଟାଉନେ ତ ପଇସା ପକାଲେ ହେଲେ ଏନ୍ତା ଜିନିଷ୍ ଗୁରା ନି ମିଲେ ଖାଇବାର୍କେ, ଲେକିନ୍ ଗାଁ ଗହଲିରେ ଟିକେ ବି ଖେତ୍ ଆଡ଼େ କି ବାଏର୍ କିର୍ ଆଡ଼େ ଯିବେ, କେତେ କର୍ଲା ଶାଗ୍, ମୁଡ଼ି ଶାଗ୍, କେତେ କାଁ କାଁଟା ଥିସି। ଆମର୍ ଗାଁ ଥି ତ ବହୁତ ସାରା ଜିନିଷ୍ ହେସି। ଆଉ ଇ ସାଇଡ୍ରେ ବହୁତ ବଡ଼ ଲେମ୍ବୁ ବାରିଟେ ଅଛେ। ମୁଇଁ ଆପଣମାନଙ୍କୁ ଫେର୍ ଦେଖଉଛେଁ, ଗାଏ ମାନେ କେନ୍ତି ପଲଉଛନ୍, ଟିକେ ଖେଦି ଦେସିଁ ଆଉ। Hi guys, good morning all of you. କେନ୍ତେ ଅଛନ୍ ଆପଣମାନେ? ଆଉ ଦେଖୁନ୍, ଏଇଟା ମୁଇଁ ଛାତ୍ ଉପରକେ ଯାଉଛେ ଆଉ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖାବି, ନୂଆଟେ ଜିନିଷ୍। ମୋର୍ ମମି ଚାହୁଁଛନ୍ ଏଇଟା ଛାତ୍ ଉପରେ ନାଇଁ, ଢବା ଉପରେ। ଆଉ ହେଟା ସନ୍ଧ୍ୟା ଟାଇମ୍ ଥିଲା, ଆଉ ଏଇଟା ଆର ଦିନର୍ ସକାଲେ, ଆଉ ଏଇଟା ଆମେ ଘର୍ ଉପରକେ ଚଢୁଛୁଁ। ଆଉ ଘର୍ ଉପରକେ ଚଢିକିରି କାଁ କାଁଟା ତୁଲମୁ ଆଉ କରମୁ ଯେ ଆପଣମାନଙ୍କୁ ଦେଖାମୁ। ଚାଲୁନ୍ ଫେର୍। ହାଏ ଗାଇସ୍, ଛାତ୍ ଉପର ଇନୁ ସବୁ ଦିଖ୍ସି ଟିକେ, ଏତେ ବି ନି ଦେଖେ। ତ ଉପରକେ ଚଢ଼ଲେ ଆଉ ଟିକେ ଦିଖ୍ବା। ଲାରେ କୋଲା ଗଲତା। ଏସନି ଚଢୁଛୁ। ପୋଡ଼ା ଦେଖ। ଆରେ ଛିଲ୍ ଚିଚି କୁ ଆନବୁ ଯା, ପୁଡ଼ାମା ଖାଏମା। କାଇଛି? ଇଟା, ଇଟା ବହୁତ ଟେଷ୍ଟି ଲାଗ୍ସି। ଛିଲ୍ ଚିଚି। ଆଉ ହେ ପାଖରେ ବି ଅଛି, ଆଦେ, ଆଦେ। ଦେଖୁନ୍, ଏଇଟାକେ ଛିଲ୍ ଚିଚି କନ୍ଦା କହେସନ୍। ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ? ଏଇଟା ଫଲିଛେ, ଏଇଟା ଡିରେ, ଏଥିର୍ ତଲେ ପିତାଲୁ କନ୍ଦା ଫଲସି, ଆମେ ଏଇଟା ପୁଡ଼ାମୁ ଆଉ ଖାଏମୁ। ଏନ୍ତା ଛିଡ଼ାସନ୍। ऐसे ऐसे डाही के लहको में छिड़ाना है इसका। बढ़िया वाड़ को। हो देखो और है। वो देखिए, ये गुआवा फला हुआ है, बहुत सारे गुआवा है। देखिए, इसको गुआवा बोलते हैं, इसको खाते हैं हम लोग। ये पकड़ो। और ये हमारा गछ नहीं है। हाँ, ये पड़ोसी का है, देखेंगे तो मारेंगे। इसको पुड़ा पुड़ा के हम खाएंगे। हम ऐसे छात से आए हैं। हाँ, और बहुत सारा नहीं मिला हम लोग को, बस थोड़ा ही मिला है। तो ये देख ये चल जाएगा, ये चल जाएगा इतना ही। इतना चल जाएगा। हम जा रहे हैं, देखिए कैसे एल्बेस्टर में चढ़ के, और वो उधर है, घर है। ये आता, आता गछ है। ତ। मैं आप लोग को, ये देखिए, ये देखिए, ये है आपका वो, क्या बोलते हैं इसको? कुइलेर फूल। ये कुइलेर फूल है, ये कुइलेर फूल है। इसको ना बना के खाते हैं। ये थोड़ा थोड़ा छोटा छोटा है ना, बहुत बढ़िया लगता है। मैं परसों इसको तोड़ूंगी और इसका सब्जी आपको बना के दिखाऊंगी। ये देखिए, ये बहुत मस्त है। ये थोड़ा छोटा छोटा है और ये थोड़ा बड़ा हो जाएगा ना, तो इसका सब्जी मैं आपको बना के दिखाऊंगी। यहाँ से देखो, ये एरिया पूरा दिख जाता है। और देखिए, यहाँ से दूर दूर दिखता है। बहुत खेती हो रही है। वहाँ पापा लोग गए हैं तो लाटा का आयस लाने, वहाँ देखिए। और बहुत जंगल है, घने जंगल है पास में, बाघ भालू भी आते जाते हैं। और ये देखिए, देखो। चलेगा। ये कढ़ा हो गया है। नहीं, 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 ଖପରା ଭାଙ୍ଗି ଯିବା। ये देख सकते हैं आप लोगों, इसका फूल का सब्जी बनाया जाता है। ଆଉ ଇଟା ଦେଖୁନ୍, ଆମର୍ ଘର୍ ମାନେ ଆଏ। ଆଉ ଇଟା ଆମେ ଉପରକେ ଚଢ଼ିଛୁଁ ଆମର୍ ଛାତ୍ର। ଆଉ ଟିକେ ନଜାରା ଦେଖୁନ୍ ଆମର୍ ଗାଁର। ତ, ଆଉ ଇଟା ଅମୃତଭଣ୍ଡା ଗଛ୍, ସମସ୍ତଙ୍କର୍ ଘର୍ ଇନେ ଇନ୍ଦିରା ଆବାସ୍ ମିଲିଛେ, ତ ସମସ୍ତେ ଘର୍ ମାନେ ବନେଇଛନ୍। ଆଡ଼େ ଖେତି ବାଡ଼ି ଅଛେ। ଆଉ ଦେଖୁନ୍, ଇନେ ବହୁତ ସାରା ଜଙ୍ଗଲ ଅଛେ, ଆପଣମାନେ ଦେଖି ପାରୁଥିବେ। ଏ ଯେନ୍ ଧାଡ଼ି ଧାଡ଼ି ଅଛେ, ଏ ସବୁ ପୁରା ଅରଣ୍ୟ ଜଙ୍ଗଲ ଏ। ଏନେ ବାଘ, ଭାଲୁ, ହରିଣ, ସବୁ ପଶୁ ପକ୍ଷୀ ରହେସନ୍। ବହୁତ ମାନେ ପ୍ରକାରର ପଶୁ ମାନେ ପାଇବେ। ଇଟା ଛୋଟ ଗାଁଟିଏ। ଏଠି ଛୋଟ ଗାଁ ଅଛେ। ତ ଇଟା ଆମର୍ ଖେତ୍ ମାନେ ଅଛେ ଦେଖୁନ୍। ଆଉ ହେଟା କେଲାବେର୍ ଧାନ୍ ଚାଷ୍ ସବୁ ହଉଛେ। ଆମେ ଇ ଜଙ୍ଗଲ ପାଖାପାଖି ଅଛୁଁ। ହଁ, ଏଇଟା ଜଙ୍ଗଲ ପାଖାପାଖି ଗାଁଟେ ବସିଛେ, ସେ ଗାଁରେ ଆମେ ରହିସୁଁ। ଆଉ ଦେଖୁନ୍, ଏଇଟା ପୁରା ମସ୍ତ ଶାନ୍ତ ଏରିଆ। ଆଉ ଏଇଟା ବନ୍ଦ ଅଛେ। ଆଉ ଏଇଟା ପିପଲ ଗଛଟେ ପାଖେ ଅଛେ। ଏଇଟା ଆମର ଘରେ, ଛୋଟିଆଟେ ଘରେ। ତ ଆପଣମାନେ ଦେଖି ପକଉନ୍, ମୁଇଁ ଦେବି ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ଏଇଟା ଗଛ ଖୁଣ୍ଟ ସବୁ ଗାଁ ଗହଲି ଥି ତ ଆପଣମାନେ ଜାନୁଥିବେ କେନ୍ତା ଗଛ ଖୁଣ୍ଟ କେନ୍ତା ଜଗାଜଗି ହେସି ଯେ। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏଇଟା ଆମର ଲାଟ୍ରିନ୍ ବାଥରୁମ୍ ଅଛେ। ଏନେ ବେଲ୍ ଗଛଟେ ଅଛେ, ପୂଜା କରବାର୍ ଲାଗି ବେଲ୍ ପତର୍ ବଢ଼ିଆ ମିଲି ଯାଏସି। ଏନେ ଅମୃତଭଣ୍ଡା ଗଛ ଅଛେ, ଆଉ ପାଖେନ ଆମର ଶିବ ମନ୍ଦିରଟେ ଅଛେ। ତ ଆମର ଆଉ ଏଇ ଗାଁଟା ବହୁତ ସୁନ୍ଦର ହେ। ହ୍ୟାଲୋ ଗାଇସ୍, ଏଛେନି ଆମେ ଇଟା ଉତରୁଛୁଁ। ଇଟା ଆମର ପହଞ୍ଚିଆ। ତୁଇ ସିଧା ଯାଉଛୁ, ସିଧା ଭିଡ଼ିଓ ନ ହୁଏ, ଉଲ୍ଟା ଭିଡ଼ିଓ ହେସି। କେନ୍ତା? ଏଟା ବନ୍ଦ କର, ବନ୍ଦ କର, କରବୁ ବୋଲେ ଭିଡ଼ିଓ। ହ୍ୟାଲୋ ଗାଇସ୍, ଏଇଟା ଆମର ପହଞ୍ଚେ ଦେଖାଲୁ। ଏଇଟା ନାନା। ଜଲଦି ସିଣ୍ଟେକ୍ସ ରଖିଛୁ। ଏଟା ମୋର୍ ମା, ମୋର୍ ଯୁଡ଼େ ମା ଅଛନ୍। ଟୁଲି ବେଲେ ଗୁଟେ ପଡ଼ିଗଲା ବେଲେ ତାର୍ ଜୀବନ ସହାୟତା। ହଁ ଦେ। ଇଟା ଛେଲ୍ ଚିଚିକନ୍ଦା। ଆମେ ଇଟା ଆଜବେଷ୍ଟର ଉପରୁ ପକେଇଦେଲୁ, ତମକୁ ଆର ପୁରା ଦେଖେଇଥିଲୁ। ଇଏ ସବୁ ଆଡ଼େ ପଡ଼ିଯାଇଛେ ଟିକେ। ଆମେ ଇଟା ଖାଇମୁ ଏଛେନି ସିଝେଇ ସିଝା କରି। इतना है और कहाँ पड़ा ओका पता नहीं। ଦେଖଲେ, ଆମର୍ ଘର୍ ଛୁଟିଆଟେ ଘର୍ ଏ, ଆଉ ମୁଇଁ ଗାଁକେ ଆସ୍ଲେ ଏନ୍ତା ହିଁ କରୁଥିସି। ଇନେ ସେନିର୍ ସବୁ ଜିନିଷ୍ ଗୁରା ତୁଲି ଆନ, ଖାଅ, ବହୁତ୍ ବଢ଼ିଆ ଲାଗ୍ସି। ଟାଉନେ ପଏସା ଦେଲେ ବି ସେ ଜିନିଷ୍ ଗୁରା ନି ମିଲେ। ଆଉ ଗାଁ ଗହଲି ଥି ବହୁତ୍ ସାରା ଜିନିଷ୍ ମିଲ୍ସି। ତ ମତେ ସବୁଆଡ଼ର୍ଟା ତୁଲି ତୁଲା କରି ଆନ ଆଉ ଫ୍ରେଶ୍ ଫ୍ରେଶ୍ ରାନ୍ଧ, ତ ମତେ ବହୁତ୍ ବଢ଼ିଆ ଲାଗ୍ସି। ତ ମୁଇଁ ହେନ୍ତା କାମ୍ ହିଁ କରୁଥିସି। ଆଉ ଇନେ ଦେଖୁନ୍, ଆମର୍ ଘରର୍ ସାମ୍ନା ଥି କେତେ ବଡ଼୍ ମୂଲା ବେର୍ଟେ ଅଛେ ଯେ ପୁରା ଲସ୍ ଲସଉଛେ। ଆଉ ଏଟା ଲେଫ୍ଟ ସାଇଡ୍ ଗୁଟେ ପଡ଼ିଆ ଅଛେ, ସେନେ କିଛି ଜଗେଇନି। ଆଉ ଯେନ୍ ଲେମ୍ବୁ ବାଏର୍ ନି କହୁଥିଲି, ଏଇଟା ସେ ଲେମ୍ବୁ ବାଏର୍ ଏ। ଆଉ ହେତେବେଲେ ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ, ଏଇଟା ଦିନର ଦୁଇପହରେ, ମା ଗାଧି ଯାଇଛନ୍ ବେଲେ ଏଇଟା ଟିକେ ମୁଇଁ ଭିଡିଓ ବନେଇ ଦଉଛେଁ। ଆଉ ଇନେ ଆମର୍ ଗାଁନେ ଏଇଟା ଲାଗି ଲାଗି କରି ଚାରିଟା ବନ୍ଦ କଣ୍ଟା ଅଛେ, ଏଇଟା ବନ୍ଦ ଏ, ତାର୍ ଉପରେ ବଡ଼େନି ବଡ଼େ କଣ୍ଟାଟେ ବି ଅଛେ। ଆଉ ଏଇଟା ସେ ଲେମ୍ବୁ ବାଏର୍ ଏ, ଆଉ ତାର୍ ଭାଉଁରେ ପୁରା ବହୁତ ମୁନଗା ଗଛ ଅଛେ, ଆମ୍ ଗଛ ଅଛେ, ସବୁ ଗଛ ଅଛେ। ଆଉ ଏନେ ବେଆଁଟି ଗଛ ଅଛେ। ଆପଣମାନେ ଦେଖିକିରି ଚିହ୍ନୁନ୍ ତ, କିଏ କିଏ ଛୁଆ ବେଲେ ମାଖିଥିଲେ ଯେ। ଆମେ ତ ବହୁତ ମାଖୁଥିଲୁ ଆଉ ବହୁତ ଏନ୍ଜୟ କରୁଥିଲୁ। ଆପଣମାନେ ମାଖୁଥିଲେ କି ନି ଯେ ମତେ ବତାବେ କମେଣ୍ଟରେ ଲେଖିକରି। ଆଉ ଏଇଟା ଶୁଖେଇକରି ମେହେନ୍ଦି ଯେନ୍ ନି ଆଏସି, ହଁ, ଏଇଟା ହେ ମେହେନ୍ଦି ବନାସନ୍, କଲର୍ ଆଏସି ଏଥିରେ ରେଡ୍ କଲର୍, ବହୁତ ବଢ଼ିଆ ହେସି। ଆଉ ଏଇଟା ମୁଇଁ ଯେତେବେଲେ ଝାରସୁଗୁଡ଼ା ଯାଉଥିଲି ରିଟର୍ନ, ଏଇଟା ଆମର୍ ବସ୍ ଷ୍ଟାଣ୍ଡ ମାଛ୍ ବାଲା ଗୁଟେ ଆସିଥିଲା ବେଲେ, ଏଇଟା ମାଛ୍ ଘିନୁଥିଲେ ବେଲେ ଟିକେ ଫେର୍ ଭିଡିଓ ବନେଇଦେଲି। ଆଉ ଏଛେନ୍ ମୁଇଁ ଆପଣମାନଙ୍କୁ ଆଉ ଗୁଟେ ଜିନିଷ୍ ଦେଖାବି। ମୋ ନାନା ଏଇନେ ଏଛେନ୍ ହେଣ୍ଡୁଆ କେନ୍ତେ ବନଉଛନ୍ ଯେ, ସେଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ, ରାତିର୍ ଟାଇମ୍ ହେଇଯାଇଥିଲା ନ, ତ କେନ୍ତା ବନଉଛନ୍ ହେଟା ବି ଦେଖାବି ଆପଣମାନଙ୍କୁ। ଆଉ ଗୁଟେ ଜିନିଷ୍ ଦେଖାବି ଏଇନେ। ଆଉ ଜଣକୁ ନେଇକରି ଇନେ ଏଣ୍ଟରଟେନମେଣ୍ଟ ଟିକେ କର୍ମା, ତାଙ୍କର୍ ସାଙ୍ଗେ ଟିକେ ଆମେ ମଜା ନେମା ଭିଡିଓରେ, ଯେନ୍ଟା କି ଆପଣମାନଙ୍କୁ ବି ଭଲ୍ ଲାଗ୍ବା। ତ ଚାଲୁନ୍, ଆଉ ଭଲ୍ ଲାଗଲେ ମୋର୍ ଭିଡିଓ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍ଥିର୍ ଲାଗି ଏନ୍ତା ନୂଆ ନୂଆ ମସ୍ତି ଭରା ଭିଡିଓ ଆପଣମାନେ ଦେଖବାର୍‌କେ ସର୍ବପ୍ରଥମେ ପାଇପାରବେ। ତ ଚାଲୁନ୍ ଦେଖୁନ୍ ଇଟା ଫେର୍, ଏଇଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ ଯେନ୍ କହିଲି, ଏଇଟା ମୋ ନାନା ହେଣ୍ଡୁଆ ବନଉଛେ। ଆଉ ଏଇଟା ଦେଖୁନ୍, ଚକି ଚକି କରି କରି ଏଇଟା ଛୁପୁଛେ। ଏଇଟା ଖୁରିରେ ଗ୍ଲାସ୍‌ରେ ଛୁପା ଯାଏସି, ତ ଛୁପୁଛେ, କୁଲାରେ ବି ଛୁପସନ୍, ଲେକିନ୍ ମୋ ନାନା ଖୁରିରେ ଛୁପଲେ ଜଲ୍ଦି ବାରିକ୍ ବାରିକ୍ ହେଇଯାଏସି। ଆଉ ହେଟା ଚକି ଚକି ହେନ୍ତା କରିଥିଲା, ଆଉ ଏଟାକେ ଛୁପୁଛେ। ଏଟା କଞ୍ଚା ଥିଲେ ଟିକେ କଷା ଲାଗ୍ସି, ଆଉ ଶୁଖେଇଦେଲେ ଏଥିରେ ପାନିଟା ମରିଗଲେ ବହୁତ ଟେଷ୍ଟି ଲାଗ୍ସି। କିଛି ବି ସବଜିରେ ଲଗେଇକରି ଖାଇବେ ନା, ବହୁତ ବଢ଼ିଆ ଲାଗ୍ସି। ହେଣ୍ଡୁଆ ପାତଲ୍ ଘଣ୍ଟା ଚୁଚୁଟା ବି ବନି ପାରସି, ଆଉ ମାଛରେ ତ ଆହୁରି ଭଲ୍ ଲାଗ୍ସି, ଆଉ କିଛି ବି ଶାଗ୍ ସବଜିରେ ଦେବେ ତ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ଏନ୍ତା ହେଣ୍ଡୁଆ ବନାସନ୍। ଆଉ ଏଇଟା ଇଂଲିଶରେ ବମ୍ବୋ ସୁଟ୍ କହେସନ୍, ଆଉ ଓଡ଼ିଆରେ କଡି। ତାର କଡିଟା ଲମ୍ବା ଲମ୍ବା ବନା ଯାଏସି, ଆଉ ହେଣ୍ଡୁଆଟା ପୁରା ବାରିକ୍ ବାରିକ୍ ଛୋଟ୍ ଛୋଟ୍ ଚକି କରି କରି ତାହାକେ ପିସି ଦେସନ୍। ତ ଏଇଟା ଆମର୍ ବନିଗଲା ହେଣ୍ଡୁଆ ବନା। ଆଉ ଏଛେନ୍ ମୁଇଁ ଯେନ୍ ଏଣ୍ଟରଟେନମେଣ୍ଟ କର୍ମା ବୋଲି ନି କହୁଥିଲି, ତ ଇମାନଙ୍କୁ ନେଇକରି ଏଛେନ୍ ଟିକେ ଏଣ୍ଟରଟେନମେଣ୍ଟ କର୍ମା ଯାଉନ୍। ଆଉ ତାକୁ ପଚରାମା, କାଁ କାଁଟା କହୁଛନ୍, ଟିକେ ଶୁନି ପକାମା ଚାଲୁନ୍। ହାଏ କର, ହାଏ କର, ତୋର ଭିଡିଓ ବନଉଛେଁ। ହାଏ କର ଲୋ, ହାଏ କର। ଏଇଟା ମୋର୍ ବଡ଼ ମା ଏ ଦେଖ, ଆଉ ଏଇଟା କିନି ମୋ ନାନୀ ଏ। ଗାଇସ୍ ମାନେ ଦେଖ, ଏତାର ନାଇଟି କେତେ ବଢ଼ିଆ ଲାଗୁଛେ। ତ ଭିଡିଓ ବନେଇ ଏତେ ଦେଖିବାକୁ ବୋଇଲେ କାଣା କି ଦେଖିବୁ, ମତେ କାଣା କି ଦେଖିବୁ? ହଁ, ଦେଖା। ଜୁହାର କର ଗାଇସ୍ ମାନଙ୍କୁ। ଆଉ କାଣା କାଣା କହିବୁ ବୋଇଲେ କହ। କାଁ କହେ? ଗାଇସ୍ ମାନଙ୍କୁ। କାଣା କହେମି ରେ? କେନ୍ତା ଅଛ କହ? କେନ୍ତା ଅଛ? ଭଲ୍ ଭଲ୍ ତ କହ। ଦଶହରା ମାସେ ଆମର୍ ଗାଁକେ ବୁଲି ଆସ, ଜଙ୍ଗଲ ଯିମା କହ। କହ ଲୋ। ସବେ ଶୁନବେ। ହଁ, ଦେ ତ କହ। ଏତି କରେ। ତୁଇ କହ। କହଲେ। କରେ। ଏଇଟା ଗାଧି ଯାଉଛେ ଗାଇସ୍ ମାନେ ଦେଖ, ଏଛେନ୍ ସନ୍ଧ୍ୟା ଟାଇମ୍ ଥି। ଆଉ ଏଇଟା ବହୁତ ଗହଦୁଛେ। ର ଦେଖିବୁ, ର ଦେଖେଇ ଦଉଛେ। କହଲୁ। କାହିଁ ଯାଉଛୁ ଇରା? ଗାଧି। ଗହଦୁଛେ କେଁ? ହଁ, ଗରମ ଦଉଛେ। ଓହୋ। ଏ କାଁ ମାସ ରେ? କଲ? ଦଶରା ମାସ। ଦଶରା ମାସ ଟିକେ ଟିକେ ଗହଦୁଛେ, ଗାଧମି ଏଛେନ୍, ଆରୁ ସାବୁନ ଧରିଛେଁ। କହ। କହ। ଦଶରା କହ। ଦଶରା ମାସେ। ଗାଧମି କହ। ଗାଧି। ହାଏ, ଗାଇସ୍ ମାନଙ୍କୁ ହାଏ କହିଦେ। ଫାଟା ବତାଲା ବାର। କହ ଲୋ, କହ, କାଁ କାଟା କହିବୁ ଯେ? ଏଛେନ୍ ଭାଇ ଜିତିଆ କରମି। କହ ହେଟା। ହଁ, କହେଲା କାଁ ହେସି? କହ ଲୋ, ତ କାଲି ଦିନ ମୁଇଁ ତୋତେ ଭିଡିଓ ବନାମି। ଆଇବୁ ଆମର୍ ଘରକେ, ହେଁ? ହାଏ ଗାଇସ୍, ଦେଖୁନ୍ ଇଟା ସନ୍ଧ୍ୟା ଟାଇମ୍ ଏ, ଇଟା ଆମର୍ ଗାଁର ବନ୍ଧ ଏ, ଏଇନେ ଆମେ ଗାଧସୁଁ ଦେଖୁନ୍। ଆଉ ଏଇଟା ପାଖେ ଜଙ୍ଗଲ ଅଛେ, ଏଇ ଜଙ୍ଗଲରେ ନା ବହୁତ ହାତୀ ମାନେ, ବାଘ ମାନେ ବାହାରସନ୍। ଆଉ ଏଇନେ ପାଖେ ଘାଟ ଅଛେ, ଏଇଟା ମୋର୍ ବାପା ଗାଈ ଚରେଇ ଯାଇଥିଲେ, ଆସୁଛନ୍, ଏଇଟା ମୋର୍ ମା ଯାଉଛନ୍। ଏଇଟା ସନ୍ଧ୍ୟା ଟାଇମ୍ ଏ ବେଲେ ଟିକେ ଅନ୍ଧାର ଅନ୍ଧାର ଦେଖା ଯାଉଛେ। ତ ମୁଇଁ ଫେର୍ ସକାଲେ ଭିଡିଓ କରମି, ଆପଣମାନଙ୍କୁ ଦେଖାବି। ତ ଖାଲି ଟିକେ ଦେଖି ଦେଖୁନ୍, ସନ୍ଧ୍ୟା ବେଲେ କେନ୍ତା ଡୁଣକା ଫୁଲ୍ ଫୁଟସି, କେତେ ସୁନ୍ଦର ଦେଖାଯାଏସି। ଆପଣମାନଙ୍କର ଆଡ଼େ ଫୁଟସି କି ନି ଯେ ମତେ ବତାବେ କମେଣ୍ଟରେ ପ୍ଲିଜ୍। ଆଉ ମୋର୍ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ସେୟାର କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବାର୍ କେ ଭୁଲବେ ନି। ଆଉ ଏନେ ନା ପୁରା ବହୁତ ମସ୍ତ ଲାଗ୍ସି। ଦେଖୁନ୍, ଏନେ କେତେ ଜଙ୍ଗଲ ଜଙ୍ଗଲ ଅଛେ। ଆମର୍ ଗାଁର ଲୋକେ ଟିକେ ପୁହୁରିଆ ଅନ୍। ଆଉ ଏଟା କଂକ୍ରିଟ ରୋଡ ବନେଇଛନ୍। ଆଉ ଏନେ ନା ମୁଇଁ ଆପଣମାନଙ୍କୁ ସକାଲେ ଦେଖାମି କେନ୍ତା ଏନେ ଫୁସ୍କଡ଼ ଅଛେ ପଦମ ଫୁଲ। ଏଇରା ସକାଲେ ଫୁସ୍କଡ଼ ଘିଚବୁ ହେ, ଭିଡିଓ ବନାମି ନା ରେ। ଏଟା ଦେଖୁନ୍ ପାଏନ୍, କେତେ ବଢ଼ିଆ ପାଏନ୍ ହେଇଛେ, ପୁରା ନିଲିଆ ନିଲିଆ। ମୁଇଁ ଆପଣମାନଙ୍କୁ ସକାଲେ ଦେଖଉଛେଁ ଫେର୍। ଆଦେ ଇ ଆମର୍ ଇ ନା ଫୁସ୍କଡ଼ ଘିଚବା ବେଲେ ହେତେବେଲେ ଫେର୍ ଭିଡିଓ କରମି ଆଉ ନେକ୍ସଟ ଭିଡିଓ ଫେର୍ ଆପଣମାନଙ୍କୁ ଦେଖାମି। ରଖୁଛେଁ, ଟାଟା, ବାଏ ବାଏ।